ତ ଗାଇସ୍, ଦେଖି ପାରୁଥିବ ପୁରା କେନ୍ତା ପାଚିଛେ ଖଜୁର, ଖଜୁର କି ଖଜୁର ନା ଗାଇସ୍। ଦେଖ ପୁରା ଯେତେ ତୁଡ଼େ ଖଜୁର ଅଛେ ନି କହନା ଗାଇସ୍। ପୁରା ଦେଖ, ଇଟା ଖଜୁର କମ୍ ତୁଡ଼େ ପାଚିଛେ ଗାଇସ୍। ଦେଖ ପୁରା ଲାଲେ ଲାଲ ହେଇଯାଇଛେ ନା ଗାଇସ୍। ତ ଦେଖ ପୁରା ମସ୍ତ ଅଛେ। ତ ଗାଇସ୍, ଖଜୁର ପୁରା ମିଠା ମିଠା। ଗାଇସ୍, ଖାଲି ଉରୁଛୁ ନା ଆମେ, ଉରୁଛୁ। କହ ନା, 10 ଦିନର ଭୁକା। ଘିଚା ଘିଚି ନଉଛେ ଯେ 300 ଡଲେ ଭାତ। ଇଟା ଆଉ ଗୋଟେ ବି ଦେଖ, ପୁରା ଖତରନାକ ହେ। ତ ହ୍ୟାଲୋ ଗାଇସ୍, ଆପଣମାନେ କେନ୍ତା ଅଛ? ଆପଣମାନେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେ ଗାଇସ୍। ଆର୍ ଗୋଟେ ନ୍ୟୁ ବ୍ଲଗ୍‌ରେ ଆପଣମାନକେ ସ୍ୱାଗତ କରୁଛେଁ ଗାଇସ୍। ଆଜି ଯିମା ମୋର୍ ସାଙ୍ଗ ମାନକର ସାଙ୍ଗେ ଗାଇସ୍ ଖଜୁର ଖାଇ। ତ ବହୁତ ଦିନ ହେଲା ଖଜୁର ନେଇ ଖାଇ ଯିବାର୍, ତ ପାଚି ପାଚି କରି ଗାଇସ୍ ଶୁଖି ଶୁଖା ଗଲା ନା। ତ ଗାଇସ୍, ଏବେ ଯିମା। ତ ମୋର୍ ସାଙ୍ଗ ଦୁଇଟା ଅଛନ୍ ଇନ ଗାଇସ୍, ଦେଖ। ତ ଗାଇସ୍, ଏବେ ଯିମା ଗାଇସ୍। ତ ମକେ ଯାହା ଲାଗୁଛେ ଯେ ଗାଇସ୍, ପେନ୍ ବି ମାରି ପାରେ, କେକା କି ବାଦଲ କରୁଛେ ଆର୍ ଗାଇସ୍। ତ ଚାଲ ଗାଇସ୍, ଡେରି ନି କରୁ, ଡେରି କର ଭଲ୍ ନିସି। ଆର୍ ଯେନ୍ ବି ମୋର୍ ଚ୍ୟାନେଲ୍ ଥି ନୂଆ ଅଛ ବେଲେ please like, share, comment and subscribe ଗୋଟେ କରିଦେବ। ତ ଚାଲ ଗାଇସ୍, ଯିମା। ତ ଫାଇନାଲି ଗାଇସ୍, ଆମର୍ ଖଜୁର ଗଛ ଲଗକେ ଆମେ ପହଞ୍ଚି ଗନୁ। ତ ଦେଖ ଗାଇସ୍, ସେଟା ଖଜୁର ଗଛ ଗାଇସ୍। ଏବେ ଗାଇସ୍ ଖଜୁର ତୋଲମା ଆର୍ ଖାଏମା ଗାଇସ୍। ତ ଚାଲ, ମୁଇଁ ଆପଣମାନକେ ଦେଖେଇ ଦଉଛେ ଖଜୁର କେନ୍ତା ପାଚିଛେ ଯେ। ତ ଗାଇସ୍, ଚାଲ ଗାଇସ୍, ଦେଖବ। ତ ଚାଲ। ତ ଗାଇସ୍, ଦେଖି ପାରୁଥିବ ପୁରା କେନ୍ତା ପାଚିଛେ ଖଜୁର, ଖଜୁର କି ଖଜୁର ନା ଗାଇସ୍। ଦେଖ ପୁରା ଯେତେ ତୁଡ଼େ ଖଜୁର ଅଛେ ନି କହନା ଗାଇସ୍। ପୁରା ଦେଖ, ଇଟା ଖଜୁର କମ୍ ତୁଡ଼େ ପାଚିଛେ କି ଗାଇସ୍। ଦେଖ ପୁରା ଲାଲେ ଲାଲ ହେଇଯାଇଛେ ନା ଗାଇସ୍। ତ ଦେଖ ପୁରା ମସ୍ତ ଅଛେ। ତ ଗାଇସ୍, ଖଜୁର ଗଛ ଏଡ଼କିଟା ଦେଖ। ଆର୍ ଗାଇସ୍, ଇନ ମିନିମମ୍ ବି ଗାଇସ୍ ସାତ ଆଠ ଘରା ଆରାମ ସେ ହେଇଯିବା। ହେତକି ଘରା ପୁରା ଲାଲେ ଲାଲ ହେଇକରି ପାଚିଛେ ଗାଇସ୍, ଦେଖ। ଏ ମନ। ନାଇଁ ହୋ। ତ ଗାଇସ୍, ଦେଖ ଖଜୁର। हमने तो कभी देखा नहीं होगा। ଗାଇସ୍, ଖଜୁର ପୁରା ମିଠା ମିଠା। ଗାଇସ୍, ଖାଲି ଉରୁଛୁ ନା ଆମେ, ଉରୁର ବାଟ ନା। ଓଡ଼ିଆ କଥା ବୁଝସ କାଁ ହୋ? ବୁଝସ କାଁ? ତ ଫାଇନାଲି ଗାଇସ୍, ଆମେ ଖଜୁର ତୋଲି ସାରଲୁ ନା ଗାଇସ୍। ତ ଦେଖ, ମୋର୍ ସାଙ୍ଗ ମାନେ ଆନଲେ ନା ଗାଇସ୍, ସେମାନେ ଖଉଛନ୍ ଗାଇସ୍। ତ ଚାଲ ଗାଇସ୍, ଖାଏମା, ବହୁତ ଡେରି ନାଇଁ କରୁ। ତ ଚାଲ ଯିମା ଆର୍ ଖାଏମା। ତ ଗାଇସ୍, ଦେଖ, ଏଦେ ଖଜୁର ଆନଲୁ ନା ଗାଇସ୍, ଏଦେ ଖଉଛନ୍। ତ ଗାଇସ୍, ଦେଖ, ଏବେ ଖାଇ ଯାଉଛି ଗାଇସ୍। ତ ଚାଲ ଗାଇସ୍, ମୁଇଁ ବି ଗୋଟେ ଆଦେ ଟ୍ରାଏଲ୍ ମାରି ଦେଖସି। ତ ଗାଇସ୍, ଦେଖ, ବହୁତ ମଜା ଆସୁଛେ ଗାଇସ୍। ଦେଖ, ଖଜୁର ପୁରା ବହୁତ ବଢ଼ିଆ ଲାଗୁଛେ ଗାଇସ୍, ପୁରା ଏକ ନମ୍ବର ଲାଗୁଛେ। ଏମିତି ଗାଇସ୍, ସାଙ୍ଗ ମନ ସଙ୍ଗେ ଖାଇଲେ ଗାଇସ୍, ମିଶିକିରି କରି ବହୁତ ବଢ଼ିଆ ଲାଗ୍ସି। ଆଉ ଦେଖ। ଏକଲା କେବେ ବି ନି ଖାଇବ। ଖାଇବ। ଖାଇବ ତ ସାଙ୍ଗ ମନକେ ଧରି କରି ଯିବାର ଖାଇବ। ଦେଖ। ଏତେ କାଁ ଲୁକା ଲୁକି ହୋ ଆଜ୍ଞା? କାଇଁ ବିକ୍ରମ? ଦେଖ, ଆମର ବିକାଶ ଭାଇ କେନ୍ତା ଖଉଛେ। କହ ନା, 10 ଦିନର ଭୁକା। ଘିଚା ଘିଚି ନଉଛେ ଯେ 300 ଡଲେ ଭାତ। ଏଇଟା ଆଉ ଗୋଟେ ବି ଦେଖ, ପୁରା ଖତରନାକ ହେ। ତ ଗାଇସ୍, ଭିଡ଼ିଓ ଏତ୍କି ଥିଲା। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ please like, share, comment and subscribe ଗୋଟେ କରିଦେବ। ତ ମିଲମୁ ଅଲଗା ଭିଡ଼ିଓ ଥି, ତ ତବ ତକ ଲାଗି।